ଜୟ ଜୁହାର, ଜୟ ବୁଢ଼ାଦେଓ। ଆଜି ଆମେ ଦେଖମା ଯେ ଜୟ ସେବା, ଜୟ ସେବା ତ ସମସ୍ତେ କହେସନ୍। ତ ସେ ଜୟ ସେବା ଜଣେ ପଚରାବା ବେଲେ ସେ ଡେଫିନେସନ୍ ବି ଦେଇ ନି ପାରନ୍। ତ ଜୟ ସେବା ଆଉ ଜଣେ ଯଦି ପଚରା ଦେଲା ଜୟ ସେବାର ଅର୍ଥ କାଣା ବେଲେ ବି ସେ ଜାନି ନି ପାରବାର୍। ତ ଜୟ ସେବା ହଉଛେ ଆମର୍ ଗଣ୍ଡୱାନା କଲଚର୍, ଯେନ୍ଟା କି ଗଣ୍ଡ, ଗଣ୍ଡି, ଗଣ୍ଡୱାନା, ତ ସେନର୍ ଆମର୍ ମୁଖ୍ୟ ମୂଲ ମନ୍ତ୍ର ଏ ସେଟା। ତ ଯେନ୍ଟା ପହଲା ଦେଖମା, ଯେନ୍ଟା କି ପିତୃ ସେବା, ମାତୃ ସେବା, ପେନ୍ ସେବା, ପ୍ରକୃତି ସେବା, ବନ୍ଧୁ ସେବା, ସଗା ସେବା, ତ ଏନ୍ତା ସବୁ ସେବା। ତ ସେବାକେ ଆମେ ଡାଇରେକ୍ଟଲି ଯେନ୍ଟା କି ଦେଖିପାରମା ଯେ କି ପହଲା ଯେନ୍ଟା ଧରତୀ ସେବା। ତ ଧରତୀ ସେବା ଯେନ୍ଟା ହଉଛେ ଆମର୍ ଧରତୀରେ ଯଦି ଆମେ ଧାନ୍ ଜଗାଉଁ କି ଯେକୌଣସି ଜିନିଷ୍ ଉଘାଉଁ କି ଆମେ ଗୁଟେ ଗଛଟେ ଜଗାଲେ ବି ସେଟାକେ ଆମେ ଯଦି ସେବା ନାଇଁ କର୍ମା ବେଲେ ସେ ବି ଆମକେ ସେବା ପ୍ରଦାନ ନାଇଁ କରେ। ଯେନ୍ଟା ସେବା ପ୍ଲସ୍ ସେବା, ସେବା ସେବା, ଯେନ୍ଟା କି ଆମେ ଜୟ ସେବା ବେଲେ ସେଟା ରିପ୍ଲାଏ ଆସେ ସିଆଡ଼ୁ ସେବା ସେବା। ତ ସେନ୍ତା ଆମେ ଯଦି ମାତା ପିତା ବି ସେନ୍ତା, ଯଦି ମାତା ପିତା ବି ଯେନ୍ତା ଛୁଆ ଦିନୁ ଆମକେ ସେବା କରସନ୍, ତ ସେନ୍ତା, ତ ତାକର୍ ସେବା ଯେତେବେଲେ ଆମକୁ ସେବା କଲେ, ତ ତାକର୍ ସେବା ଯେତେବେଲେ ସରଲା, ତ ତାଙ୍କେ ବି ଆମେ ଯେନ୍ଟା କି ତାକର୍ ଟାଇମ୍ ଆସ୍ଲେ, ତ ଆମେ ବି ତାଙ୍କେ ସେବା କରି ପାର୍ମା, ସେବା କର୍ମା ବାଧ୍ୟ। ତ ସେଟା ହଉଛେ ସେବା। ତ ଏନ୍ତା ଦୁନିଆରେ ସେବା ହିଁ ସେବା ଏ। ତ ସେବା ଡାଇରେକ୍ଟ ଯେନ୍ଟା କି ଆମର୍ ସେବା ହଉଛେ ଆମର୍ ମୂଲ ମନ୍ତ୍ର ଏ, ଗଣ୍ଡିଆନର କଲଚର୍ ଏ। ତ ଯେନ୍ ଆମେ ସେବା, ତ ସେବା ଦେଖମା ଇହାଦେ ବି। ଆଉ ଏନ୍ତା ଯଦି ସେବାର ଯଦି ଏକ୍ଜାମ୍ପଲ୍ ଦେମା ବେଲେ ବହୁତ କିଛି ଏନ୍ତା ଏକ୍ଜାମ୍ପଲ୍ ଅଛେ, ଆଉ ବହୁତ କିଛି ଏନ୍ତା ଶିଖବାର୍ ମିଲବା। ସେବା ସବୁବେଲେ ଆମର୍ ଜୀବନ ହିଁ ସେବା ଏ। ତ ଯେନ୍ଟା ଆମର୍ ଇହାଦେ ଅଛେ ଯେନ୍ ଜୀବନଟା, ତ ଜୀବନ ହିଁ ଆଧାରିତ ଯେ ସେବା ଉପରେ। ତ ସେବାକେ ଦେଖମା ଯେନ୍ଟା କି ଆମର୍ ଇହାଦେ ଆଉ ବି ଅଛେ, ଯେନ୍ଟା କି ପ୍ରକୃତି ସେବା। ପ୍ରକୃତି ସେବା ଯେନ୍ଟା କି ଆମର୍ ଦୁନିଆନେ ଯେକୌଣସି ଜିନିଷ୍ ବି ଅଛେ, ତ ସବୁ ହିଁ ସେବା ଉପରେ। ତ ସେବା ଜଣେକେ ସେବା କଲେ ହିଁ ଜଣେକେ ଆଉ ଜଣେକେ ବି ସେବା ଆଏସି। ତ ସେନ୍ତା ସେବା, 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 ଜୟ ସେବା, ସେବା, ସେବା। ତ ଡାଇରେକ୍ଟଲି ଆମେ ଆଉ ଗୁଟେ ଦେଖମା, ଯେନ୍ଟା କି ଆମର୍ ପଞ୍ଚତତ୍ତ୍ୱ। ପଞ୍ଚତତ୍ତ୍ୱ ବି ସେ ନିସ୍ୱାର୍ଥ ଭାବରେ ସେବା ଦଉଛେ ଆମକୁ। ତ ପହଲା ଯେନ୍ଟା ଦେଖ ଜଲ୍, ଜଲ୍ ଯେନ୍ଟା କି ପାଣି, ପାଣି ବି ଦେଖ ସେ ତାର୍ ପୁରା ସବୁବେଲେ ସେବାରେ ହିଁ ଲଗେଇଛେ। ତ ଯଦି ସେ ବି ସେବା ଯଦି ବନ୍ଦ କରିଦେଲା ବେଲେ ବି ସେଟା ହିଁ ଡାଇରେକ୍ଟଲି ସେଟା ହେଇଯିବା। ତ ଯେନ୍ଟା ପବନ ବି, ଯେନ୍ଟା ଆକାଶ, ନୀର୍, ଯେତେ ବି ଅଛେ ଆମର୍ ପଞ୍ଚତତ୍ତ୍ୱ, ତତ୍ତ୍ୱକେ ବି ଦେଖମା, ପଞ୍ଚତତ୍ତ୍ୱ ବି ସେବାରେ ଲାଗିଛନ୍। ତ ଯେନ୍ଟା କି ଆମେ ଜଲ୍କେ ଦେଖମା, କି ପବନକେ ଦେଖମା, କି ଆକାଶକେ ଦେଖମା, କି ସୂର୍ଯ୍ୟକେ ଦେଖମା, ତ ପ୍ରକୃତି ବି ହିଁ ଆମର୍ ଡାଇରେକ୍ଟ ସେବାରେ ଲାଗିଛନ୍ ଆର୍ ସେବା କରୁଛନ୍। ତ ସେନ୍ତା ଯଦି ଆମେ ସେବା, ସେବା ଡାଇରେକ୍ଟଲି ଆମର୍ ହଉଛେ ମୂଲ ମନ୍ତ୍ର ଏ। ତ ସେବାକେ ଆମର୍ ଡାଇରେକ୍ଟଲି ଗଣ୍ଡ, ଗଣ୍ଡି, ଗଣ୍ଡୱାନା ସମସ୍ତେ ଜାନିଛନ୍, ଆଉ ଜୟ ସେବା ବି ନାରା ଗାଏସନ୍। ତ ଜୟ ସେବା ହଉଛେ ଆମର୍ ପହେଲା ମୂଲ ମନ୍ତ୍ର ଏ। ତ ଆମେ ଦେଖମା ଯେ ଯେକୌଣସି ଜାଗାନେ ବି ଛୋଟ୍ରୁ ହଉ କି ବଡ଼୍ ତକ୍, ଯେକୌଣସି ପଦବୀରେ ଥାଉ କି ଘରେ ଖେତ୍ କିସାନ କରୁ କି ଯେକୌଣସି ତାର୍ ପ୍ରକୃତିରେ ହେଇପାସେ, ତ ଜାଣା ବି କରୁ ସେ, ତ ଡାଇରେକ୍ଟଲି ସେ ସେବାରେ ହିଁ ଲଗଉଛେ। ଯଦି ଜଣେ କର୍ମଚାରୀ ଏ, ତ ସେ ବି ଡାଇରେକ୍ଟଲି ସେ ଜଣେକେ ସେବା କରୁଛେ। ତ ଆମେ ବି ଦେଖମା ଯଦି ଖେତ୍ କିସାନୀ, ତ ସେ ବି ଜଣେ ସେବା କରୁଛେ। ତ ସେବା ବଦଳରେ ସେବା ମିଲୁଛେ। ତ ଯେନ୍ଟା କି ଆମର୍ ଖେତ୍ କିସାନୀ, ଯେନ୍ଟା କି ଧାନ୍ ଜଗାଲା, ଫେର୍ ଧାନ୍ ବି ଆମକେ ଡାଇରେକ୍ଟ ସିଆଡ଼ୁ ସେବାଟେ ଦେବା। ତ ଯେନ୍ଟା କି ଆମେ ଧାନ୍ ଜଗାନା, ଫେର୍ ସିଆଡ଼ୁ ସେବା ଆସ୍ଲା। ତ ସେନ୍ତା ସେବା। ତ ଆମେ ଯେକୌଣସି ଲୋକକେ ଦେଖମା, ସବେ ଖାଲି ସେବାରେ ହିଁ ଲାଗିଛନ୍। ଆଗ କାଲ ଦେଖି ବି ଥିବ, ଯେନ୍ଟା କି ଆମର୍ ଦାଦି ବଡ଼ୁ ମାନେ ପୂଜା କରୁଥିଲେ, କି ସେମାନେ ବି କରୁଥିଲେ କି ସେବା କର, ଇଟାକେ ସେବା କର, ସେଟାକେ ସେବା କର ବୋଲି କହୁଥିଲେ। ତ ସେମାନେ ନି ଜାନିଥି ଜୟ ସେବା ବୋଲିକିନା, ଫେର୍ ବି ଆମର୍ ଇ ଅଞ୍ଚଳର, ଫେର୍ ବି ସେମାନେ ଗୁଟେ କଥା କହୁଥିଲେ ଯେ କିନି, ନେ ସେବା, ସେବା କର ବୋଲିକିନା। ତ ସେବା ଗୁଟେ ଏନ୍ତା ଜିନିଷ୍, ଯେନ୍ଟା କି ଆମର୍ ପହେଲା ହଉଛେ ମୂଲ ମନ୍ତ୍ର ଏ ସେବା। ତ ସେଟା ଇହାଦେ ଯେନ୍ ମାନେ ନି ଜାନବାର୍ ତାଲି ସେଟା ଜାଣୁନ୍, ଜୟ ସେବା କହୁନ୍ ଆଉ ନାରା ଗଉନ୍ ଆଉ ଆଗକେ ବଢ଼ଉନ୍। ଆକ୍ଚୁଆଲି ଇଟା ପହେଲା କାଣା କି ମୋର୍ ନୂଆ ଭିଡ଼ିଓ ଏ, ପହେଲା ଭିଡ଼ିଓ ଏ। ତ କିଛି ଭୁଲ୍ ଥିଲେ ମାଫ୍ କରବେ, ଆଉ ନୂଆ ନୂଆ ଟିକେ କହେବାର୍ ଲାଗି ବି ଅଡ଼୍ ଲାଗିଯାଉଛେ। ତ କ୍ୟାମେରା ଆଗରେ ବି ଟିକେ ଭଲସେ କହି ନି ପାରବାର୍। ତ ନୂଆ ନୂଆ ଏନ୍ତା ହିଁ ହେବା। ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଜୟ ସେବା, ଜୟ ଜୁହାର, ଜୟ ବୁଢ଼ାଦେଓ।